ଆଜି ଆମେ ଦେଖ ଶିଖ୍ମା ଗୁଟେ ତ୍ରିଭୁଜ ଅଙ୍କନ। ତୁମେ ତ ବହୁତଟି ତ୍ରିଭୁଜ ଅଙ୍କନ ଶିଖିଛ, ହେଲେ ଆଜି ଯେ ତ୍ରିଭୁଜ ଅଙ୍କନ ଶିଖ୍ମା, ଇଥି ଯେନ୍ତା ତୁମର ତିନିଟା ଦତ୍ତ ଥିସି, ବାକି ତ୍ରିଭୁଜ ଅଙ୍କନ ମାନକିରେ ଦୁଇଟା ବାହୁ ଗୁଟେ କୋଣ, ଗୁଟେ ବାହୁ ଦୁଇଟା କୋଣ, ଗୁଟେ ବାହୁ ଆଉ ଦୁଇଟା କୋଣ ତ ଥିବା, ତିନି ବାହୁ ଦତ୍ତ ଥିବା। ଏଇ ଭଳିଆ ଅଙ୍କନ ତୁମେ ଶିଖିଛ, କିନ୍ତୁ ଆଜି ଟିକେ ଅଲଗାଟା ଶିଖ୍ମା। ଦେଖ, ଅଙ୍କନ କାଣା? ଗୁଟେ କୋଣ, ଗୁଟେ ବାହୁ, ଅନ୍ୟ ଦୁଇ ବାହୁର ସମଷ୍ଟି ଦତ୍ତ ଥିବା। ଦେଖିପାରୁଛ? ଅନ୍ୟ ଦୁଇଟା ବାହୁର ସମଷ୍ଟି ଦତ୍ତ ଥିବା। କାଣା ଥିବା ଦେଖ, ଗୁଟେ କୋଣ, ଗୁଟେ ବାହୁ, ଅନ୍ୟ ଦୁଇ ବାହୁର ସମଷ୍ଟି। ଆମେ ଜାଣିଛୁ, ମିନିମମ୍ ତିନିଟା ଯଦି ଗିଭେନ୍ ନା ଥିବା, ଦତ୍ତ ନା ଥିବା, ତାହେଲେ ତ୍ରିଭୁଜ ଅଙ୍କନ ନା ହୁଏ। ତିନିଟା ଅଛି, କିନ୍ତୁ ଅସୁବିଧା କାଣା ଦେଖ, ଯୁଡ଼େ ବାହୁର ସମଷ୍ଟି ଦତ୍ତ ଅଛି, ଆମେ ଦୁଇଟା ବାହୁ ଡାଇରେକ୍ଟ ନା ଜାନି, କା ଦୁଇଟା କୋଣ ବି ନା ଜାନି, ଗୁଟେ କୋଣ ଜାଣିଛୁ, ଗୁଟେ ବାହୁ ପୁରା ଜାଣିଛୁ, ଆଉ ଅଲଗା ଦୁଇ ବାହୁ ମାନଙ୍କର ସମଷ୍ଟି ଜାଣିଛୁ। କେନ୍ତା କରି ତ୍ରିଭୁଜ ଅଙ୍କନ କର୍ମା ଏଥି? ଆମେ ତ୍ରିଭୁଜ ଅଙ୍କନ କରବା ବେଲକେ ଆମେ ଦେଖମା, ଗୋଟିଏ ଯଦି ବାହୁ ଦେଇଛେ, ଗୁଟେ କୋଣ ଦେଇଛେ, ତାହେଲେ ଆମେ ଇହାଦେ ଦେଖିଦଉଁ କେନ୍ତା କେନ୍ତା କରି କର୍ମା ଇହାଦେ। ଆସ, ପହେଲା ଦେଖୁଁ ଆମେ ଯେ ଗୁଟେ ତ୍ରିଭୁଜଟେ ଅଙ୍କନ କରୁ। ତ୍ରିଭୁଜ, ଯେକୌଣସି ଗୁଟେ ତ୍ରିଭୁଜ ଅଙ୍କନ କରୁ, ସେଟାକେ ଆମେ ଇହାଦେ ଦେଖମା ଯେ ଏନାଲାଇଜ୍ କର୍ମା, ବିଶ୍ଳେଷଣ କର୍ମା ଯେ କେନ୍ତା କରି ଇଥି ଅଙ୍କନ କରିପାର୍ମା ତ୍ରିଭୁଜକେ। ଆମକୁ ଦେଖ, ଇ ତ୍ରିଭୁଜ ଥି BC ଦେଇଛେ x, B କୋଣ ଦେଇଛେ ଥିଟା ଡିଗ୍ରୀ, କେତେ ନା ଜାନି, ଆମେ ନେଇଛୁ ସିମ୍ବଲିକ୍ ଥିଟା ଡିଗ୍ରୀ। ଆଉ ଦେଇଛେ AB plus AC ସମାନ y centimetre, କିଛି ନାଇଁ, y କେତେ ଦେଇଛେ? y ଏକକ ଦେଇଛେ। AB plus AC y ଏକକ, BC x ଆଉ କୋଣ B theta. ଏତ୍କି ଦେଇଛେ, ଆମେ କେନ୍ତା କରି ଅଙ୍କନ କର୍ମା? ଏଥିର୍ଲାଗି ଆମକୁ ଟିକେ ଦରକାର ପଡ଼ବା। ଆମେ ତ୍ରିଭୁଜ ଏନ୍ତା ଅଙ୍କନ କର୍ମା, ଯେନ୍ ତ୍ରିଭୁଜ ଥି କୋଣ ଗୁଟେ ଥିଟା ଥିବା, ଗୁଟେ ବାହୁ x ଥିବା, ଆଉ ଗୁଟେ ବାହୁଟା y ଥିବା, ମାନେ AB plus AC ସାଙ୍ଗେ ସମାନ ଥିବା, ଏନ୍ତା ତ୍ରିଭୁଜଟେ ଅଙ୍କନ କର୍ମା। ତାହେଲେ ଆମକୁ କାଣା ଦରକାର ପଡ଼ବା ଯେ BA ଟା ବଡ଼ ହେବା, ଉପର ଆଡ଼କେ ଯିବା। କେତେ ଉପରକେ ଯିବା? କେତେ? ଯେନ୍ତା କି B, ମନେକର ସେଟାକେ P ନା ଦେମା, ବେଲେ BP ଯଦି ହେବା, କେତେ? y centimetre ହେବା, ଆଉ PC କେ ଯୋଗ କରିଦେଲା। BP କେତେ ହେବା? y centimetre, ଅର୍ଥାତ୍ AB plus AC ସାଙ୍ଗେ ସମାନ। ଏହା ତୁମେ ଜାନଲ ଯେ AB plus AC ସାଙ୍ଗେ BP ସମାନ ହେ। ତ AB plus AC ସମାନ AB plus AP ହେବା କି ନା ହେ? AB plus AC ସମାନ AB plus AP ହେବା, ଦୁଇକର ସାଙ୍ଗେ ସମାନ ହେ। କାହିଁ କି ନୁହେଁ? AB plus AC y ଆମେ ଜାଣିଛୁ, ଆଉ AB plus AP ବି y ଆମେ ନେଇଛୁ, ବେଲେ ଦୁଇଟା ସମାନ ହେବା। AB plus AC ସମାନ AB plus AP। ଦେଖ, ତାହେଲେ କିଏ କାହାର ସାଙ୍ଗେ ସମାନ ହେବା ଇହାଦେ କହ। AB ଦୁଇ ସାଇଡ଼ରୁ ଯଦି କଟିଗଲା, କିଏ କାହାର ସାଙ୍ଗେ ସମାନ ହେବା? ନା ବୁଝି ହେଲା? ଦେଖ, AB plus AC ଟା AB plus AP ସାଙ୍ଗେ ସମାନ ହେ। AB ଦୁଇ ସାଇଡ଼ରେ ଅଛେ, ଦେଖ, AB କଟିଗଲେ କିଏ କାହାର ସାଙ୍ଗେ ସମାନ ହେବା? ଦେଖ, AB plus AC ସମାନ ଲେଖୁଁ, ଇକ୍ୱେସନ୍ ହିସାବେ ଦେଖମା, AB plus AC ସମାନ AB plus AP। ଦୁଇ ସାଇଡ଼ରୁ AB AB କଟିଯିବା, ତ କିଏ ରହେବା? ଲେଫ୍ଟ କିଏ ରହେବା ଆଉ ରାଇଟ୍ରେ କିଏ ରହେବା? କିଏ ରହେବା? AC ରହେବା ଆଉ ରାଇଟ୍ରେ ରହେବା AP। AC ଆଉ AP ରହେବେ, AB AB ଯଦି କଟିଯିବେ ବେଲେ। ଏଥର କିଏ କାହାର ସାଙ୍ଗେ ସମାନ ହେଲା? AC ସମାନ AP। ହେଲା ତ? AC ବେଲେ APC ତ୍ରିଭୁଜଟା କେନ୍ ପ୍ରକାର ତ୍ରିଭୁଜ? ସମଦ୍ୱିବାହୁ ତ୍ରିଭୁଜ ହେ। AP ଆଉ AC ଯେହେତୁ ସମାନ ହେ, ତାହେଲେ ସମଦ୍ୱିବାହୁ ତ୍ରିଭୁଜ ହେଲେ ତାର ଭୂମିକେ ସମଦ୍ୱିଖଣ୍ଡ କଲେ ସେ ସମଦ୍ୱିଖଣ୍ଡକଟା କେନ୍ ବାଟେ ଯାଏସି? ଯଦି PC ହେଲା, ଇନ ମନେକର ଭୂମି ନେଇଗଲା, ତ PC ଭୂମିକେ ସମଦ୍ୱିଖଣ୍ଡ କଲେ ସେ ସମଦ୍ୱିଖଣ୍ଡ କେନ୍ ବାଟେ ଯିବା? ଶୀର୍ଷବିନ୍ଦୁ ବାଟେ ଯିବା। ଶୀର୍ଷବିନ୍ଦୁ କିଏ ଇନ? A ଏ। ତାହେଲେ PC କେ ଯଦି ସମଦ୍ୱିଖଣ୍ଡ କର୍ମା, ଇଏ A ବାଟେ ଯିବା। ତ ଏନ୍ତା ତଥ୍ୟ ୟୁଜ୍ କର୍ମା। ଆମେ କାଁ କର୍ମା? ପହେଲା BCP ତ୍ରିଭୁଜ ଅଙ୍କନ କର୍ମା, ଅଙ୍କନ କରିକିରି PC କେ ସମଦ୍ୱିଖଣ୍ଡ କର୍ମା, ତାହେଲେ A ବିନ୍ଦୁ ମିଲିଯିବା। AC କେ ଯୋଗ କରିଦେଲେ ABC ତ୍ରିଭୁଜ ବି ଆମକୁ ମିଲିଯିବା, ଏଇଥି କିଛି ଅସୁବିଧା ନାଇଁ। ଦେଖ, ଆମେ ଇହାଦେ ଇଏ କର୍ମା, ଏଟାକେ ପହେଲା ଲିଭେଇ ଦଉଁ, ଯେନ୍ ଏନାଲାଇଜ୍ କରିଛୁଁ, ନାହେଲେ କନଫ୍ୟୁଜନ୍ ହେଇଯିବ ବୋଧେ। ଆମେ ଦେଖ ଆସୁ, ଯେନ୍ ଗୁଟେ ପ୍ରଶ୍ନଟେ ନଉ, ବହିରୁ ପ୍ରଶ୍ନଟେ ନେମା, ପ୍ରଶ୍ନରେ ଯେନ୍ଟା ଦେଇଥିବା ସେ ହିସାବେ ଆମେ ଅଙ୍କନଟା କର୍ମା। ହେଲା, ବହିରୁ ଗୁଟେ କ୍ୱେଶ୍ଚନ୍ ଆମେ ନେମା, ପ୍ରଶ୍ନ ଗୁଟେ ନେମା ଏକ୍ସରସାଇଜରୁ, ସେ ପ୍ରଶ୍ନରୁ ଆମେ ଅଙ୍କନ କର୍ମା। ଦେଖ, କାଣା ହେଇଛେ, ପ୍ରଶ୍ନ ଅଛେ, ଅନୁଶୀଳନୀରୁ ଆମେ ଦେଖମା ପ୍ରଶ୍ନଟା। ତ୍ରିଭୁଜ ABC ଅଙ୍କନ କର। ହେଲା, ଏକ୍ସରସାଇଜ 6ର କ୍ୱେଶ୍ଚନ୍ ନମ୍ବର A। Geometry book ଦେଖ, ଏକ୍ସରସାଇଜ 6ର କ୍ୱେଶ୍ଚନ୍ A। ହେଲା ତ? A କେ ଆମେ ଦେଖଲା ଯେ ତ୍ରିଭୁଜ ABCରେ ଯଦି କାଁ କାଣା ଦେଇଛେ, A ବାହୁ 6.5 ସେଣ୍ଟିମିଟର, B କୋଣ ହଉଛେ 60 ଡିଗ୍ରୀ, ଆଉ AB plus C ହଉଛେ 10 ସେଣ୍ଟିମିଟର। ତାହେଲେ ତ୍ରିଭୁଜଟି ଅଙ୍କନ କରି ଏହାର B ବାହୁ ଏବଂ C ବାହୁର ଦୈର୍ଘ୍ୟ ମାପ। କାଁ କହେମା? ତ୍ରିଭୁଜଟି ଅଙ୍କନ କରି ଏହାର B ବାହୁ ଏବଂ C ବାହୁର ଦୈର୍ଘ୍ୟ ମାପ। ପହେଲା ତ୍ରିଭୁଜ ଅଙ୍କନ କର୍ମା। ତାପରେ B ର ଦୈର୍ଘ୍ୟ କେତେ? B ବାହୁ ବେଲେ କେନ୍ଟା ହେବା? AC ବାହୁ। ଆଉ C ବାହୁ ବେଲେ କେନ୍ଟା ହେବା? AB ବାହୁ। ତାର୍ ମାନେ ଆମେ ଯେନ୍ କହେସୁଁ, ଯେନ୍ ବାହୁ କହେସୁଁ ସ୍ମଲ୍ ଲେଟର୍ରେ, ସେ ବାହୁ। ତ୍ରିଭୁଜଟା ଅଙ୍କନ କରୁ ବୁଝି ପାରବ ତୁମେ କେନ୍ ବାହୁ ଦେଇଛେ, କାଣା ଦେଇଛେ, ନାହେଲେ ବୁଝବାରଟା ଅସୁବିଧା ହେବା। ଆମେ ଦେଖମା, ବାହୁ ମାନେ କେନ୍ଟା ଦେଇଛେ। ତ୍ରିଭୁଜଟେ ହେଲା, ତ୍ରିଭୁଜର ନାଁ ଦେଇଦଉ A, B ଆଉ C। ଦେଖ, A ବାହୁ ହଉଛେ ଦେଇଛେ ଦତ୍ତ, ଯେନ୍ଟା ଦତ୍ତ ଦେଇଛେ ସବୁବେଲେ ତଲେ ରଖବାର୍ ଲାଗି ଚେଷ୍ଟା କର୍ମା, ଅଙ୍କନ ଆମକୁ କଡ଼ା ନା ହୁଏ, ବଢ଼ିଆ ହେବା, ସୁବିଧାଜନକ ହେବା। ତ A ବାହୁ ବେଲେ କେନ୍ ବାହୁ ହେ? ଏର ବିପରୀତ ବାହୁ ବେଲେ BC ବାହୁ। ତ A କେ ଉପରେ ଲେଖମା, ଶୀର୍ଷ ବିନ୍ଦୁ ଯେହେତୁ ହେ, ସାଇଡ଼୍ରେ ଲେଖୁଁ ଟିକେ, A କେ ଉପରେ ଲେଖମା ବେଲେ A ର ତଲେ ସାମ୍ନାରେ ସମ୍ମୁଖୀନରେ ଯେନ୍ ବାହୁ ଥିବା ସେଟା ହଉଛେ A ବାହୁ, ବେଲେ BC ବାହୁଟା A ବାହୁ ହେ। କୋଣ B ରେ ଦେଇଛେ କେତେ ଡିଗ୍ରୀ? 60 ଡିଗ୍ରୀ। ଆଉ BC ଦେଇଛେ 6.5 ସେଣ୍ଟିମିଟର। ଇ ଜାଗାରେ ଆମେ ଲେଖୁଁ A ବାହୁ ବେଲେ BC ବାହୁ, କେନ୍ଟା ହେଲା? 6.5 ସେଣ୍ଟିମିଟର ଲେଖିଦେଲା। କୋଣ B ଟା 60 ଡିଗ୍ରୀ ଆମେ ଜାଣିଛୁ, କିଛି ଅସୁବିଧା ନାଇଁ। ଏଥର ଅଛି B plus C। B ବାହୁ ବେଲେ କେନ୍ ବାହୁ ହେବା? ଦେଖ, B ର ସମ୍ମୁଖୀନ ବାହୁ AC, ଆଉ C ବାହୁ ବେଲେ କେନ୍ ବାହୁ ହେବା? AB। ହଁ, ତ C ବାହୁ ବେଲେ AB ବାହୁ, B ବାହୁ ବେଲେ AC ବାହୁ। ତାହେଲେ B plus C ବେଲେ କେନ୍ ବାହୁ ଯୋଗ କେନ୍ ବାହୁ ହେବା କହ? ହଁ, AB plus AC। ତାହେଲେ AB plus AC କେତେ ସେଣ୍ଟିମିଟର ଦେଇଛେ ଇନ? କେତେ ଦେଇଛେ? 10 ସେଣ୍ଟିମିଟର ଦେଇଛେ, ହେଲା। AB plus AC ଦେଇଛେ 10 ସେଣ୍ଟିମିଟର। ତାହେଲେ ଆମେ ତ୍ରିଭୁଜ ପହେଲା ସେଟାକେ ଆମେ କାଁ କର୍ମା, B କେ ବଢ଼େଇ ଦେମା ଆଗକେ 10 ସେଣ୍ଟିମିଟର ପର୍ଯ୍ୟନ୍ତ, ଆର୍ ଯେନ 10 ସେଣ୍ଟିମିଟର ହେଲା ହେନ P ନାଁ ଦେମା, ଆଉ PC କେ ଯୋଗ କର୍ମା, ମାନେ BPC ତ୍ରିଭୁଜ ଆମକୁ ଅଙ୍କନ କରବାର ଅଛେ ପହେଲା। ଆମେ ଟ୍ରାଏ କରୁ, ଦେଖୁଁ। ଆମକୁ ଦେଇଛେ AB plus AC, ହେଲା, B plus C ବେଲେ AB plus AC 10 centimetre ବେଲେ କେନ୍ତା କର୍ମା ଦେଖ। ପହେଲା ଆମକୁ ନେବାର୍କେ ପଡ଼ବା BC। ଆମେ ରୁଲର୍ ନେବାର୍କେ ପଡ଼ବା, ରୁଲର୍ରେ ପହେଲା BC ନେବାର୍କେ ପଡ଼ବା। ଆମେ ରୁଲର୍ ନେଲା, ଦେଖ। BC ନେଲା ଆମେ, BC ହେଲା ଆମର 6.5 ସେଣ୍ଟିମିଟର ନେଇଗଲା ଆମେ, ନାଇଁ? ଏଥର ଆମକୁ କେନ୍ଟା ଦରକାର? କୋଣ ଅଙ୍କନ ଦରକାର। କୋଣ ଲାଗି କାଣା ଦରକାର? କୋଣ ଅଙ୍କନ ଲାଗି ଆମକୁ କମ୍ପାସ ଦରକାର। କମ୍ପାସ ଆନଲା, କେନ୍ନ କୋଣ କେତେ ଡିଗ୍ରୀ ଅଙ୍କନ କର୍ମା? B ନ, B ନ କେତେ ଡିଗ୍ରୀ? ହଁ କହ। 60 degree, Yes. B ଜାଗାରେ ଆମେ 60 ଡିଗ୍ରୀ ଅଙ୍କନ କର୍ମା। ତ କମ୍ପାସର ଯେନ୍ ମୁନିଆ ଅଂଶ ଅଛେ, ଯେନ୍ଟା ଆମର ମେଟାଲ ଅଂଶଟା, ସେ ଅଂଶକେ ଆମେ B ଜାଗାରେ ରଖମା, ନାଇଁ? ତୁମେ ଆଗରୁ କମ୍ପାସ ସାହାଯ୍ୟରେ କୋଣ ଅଙ୍କନ ଶିଖିଛ ନାଇଁ ଆଗର କ୍ଲାସ୍ ମାନଙ୍କରେ? ତ ଇନୁ ଆମେ 60 ଡିଗ୍ରୀ ଅଙ୍କନ କରବାର୍ ହେଲେ B ନ ମୁନିଆ ଅଂଶ ନେଇକରି ଚାପଟେ ନା, ସେ ଚାପକେ ନାଇଁ ବଦଲଉଁ, ଆଉ ସେ ମୂଲ ଯେନ୍ କରିଥିଲା ଚାପ, ସେନୁ ଫେର୍ ଗୁଟେ ଚାପ ନେମା। ଏଇଟା ହେଇଯାଏସି 60 ଡିଗ୍ରୀ, 60 ଡିଗ୍ରୀ। ଏଥର ରୁଲର ଆନମା, ରୁଲରରେ ସେଟାକେ ଯୋଗ କର୍ମା, ନାଇଁ? ଦୁଇଟାକେ ପଏଣ୍ଟକେ, B ଆଉ ସେ ଯେନ୍ ନୂଆ ଯେନ୍ ପଏଣ୍ଟ ପାଇଲା, ଦୁହି ପଏଣ୍ଟକେ ଆମେ ଯୋଗ କର୍ମା। ଠିକ୍ ଅଛେ? ଏତ୍କି ଯୋଗ କରିଦେଲେ ହେଇଯିବା। ଆମେ ଆନୁ ରେଖାଟେ ଅଙ୍କନ କର, ମେଚ୍ କର୍ମା ଦୁହି ପଏଣ୍ଟକେ, ଏକୁରେଟ୍ ହେବାର୍ କଥା, ନା ହେଲେ ରଙ୍ଗ ହେଇଯିବା ଆମର ଇଏଟା, ଏଙ୍ଗେଲଟା ଟିକେ ଉପର ଆଡ଼ିକେ ଆଉ ବଢ଼ାବାର୍କେ ପଡ଼ବା। ତ ଏକା ସାଙ୍ଗେ ଆମେ ରୁଲରରେ 10 ସେଣ୍ଟିମିଟର ଦେଖି ଦଉଁ ସେନ। ଆମେ 0କେ ରଖୁଁ ଇଆଡ଼େ, ଏଇଟା 10 ସେଣ୍ଟିମିଟର ଅଙ୍କନ କର୍ମା, ନାହେଲେ ସିଧା ଯେକୌଣସି ରେଖା ଅଙ୍କନ କରି 10 ସେଣ୍ଟିମିଟରର ଚାପ ନେତ ତୁମେ, କିନ୍ତୁ ଆମର୍ ଇନ ଟିକେ ପ୍ରୋବ୍ଲେମ୍ ହେବା, ଆମେ ହେଡ଼କିଟେ ଆମର୍ କମ୍ପାସ୍କେ ବଢ଼େଇ ନା ପାରୁ, ଲିମିଟେସନ୍ ଅଛେ। ସେଥିର୍ଲାଗି ଆମେ ସିଧା ରୁଲର୍ରେ ଆମେ 10 ସେଣ୍ଟିମିଟର ଚାପ ନେଇଗଲା। କେତେ ସେଣ୍ଟିମିଟର ନେଲା? 10 ସେଣ୍ଟିମିଟର ଚାପ। ଦେଖ, ଲିମିଟେସନ୍ କେନ୍ତା ଅଛେ। ଆମେ ଯଦି କମ୍ପାସ୍ ଆନ୍ମା ଆଉ ତାହାକେ ଯଦି ବଡ଼୍ କର୍ମା ବେଲେ 10 ସେଣ୍ଟିମିଟର ଯାକ ଲମ୍ବା ନାଇଁ ହେଇପାରେ, ସେଟା ଏନଲାର୍ଜ କରବାରେ ପଡ଼ବା। ସେଥିର୍ଲାଗି ଆମେ ଇନକେ ଦେଖୁଁ, ଇନ ରଖ୍ଲା, ଆଉ ଇନ ଯଦି 10 ସେଣ୍ଟିମିଟର ସ୍ପ୍ରେଡ୍ କର୍ମା, ଆମର୍ ଲିମିଟେସନ୍ଟା ଖାଲି ମୁଇଁ ଦେଖଉଛେ, ଏଟା ତୁମର୍ ଥି ଅସୁବିଧା ନାଇଁନ, ତୁମର୍ ଥି 10 ସେଣ୍ଟିମିଟର ଚାପ ନେଇପାରବ, ମୁଇଁ ନେଇ ନା ପାରବାର୍, କିନ୍ତୁ ତୁମେ ନେଇପାରବ। ତ ଏଥିର୍ଲାଗି ମୁଇଁ ସିଧାସଳଖ ରୁଲର୍ରେ ନେଇଯାଇଛେଁ 10 ସେଣ୍ଟିମିଟର, ଆଉ ତୁମେ ବି ସିଧାସଳଖ ନେଇଗଲେ ବି କିଛି ଅସୁବିଧା ନାଇଁନ। ନାହେଲେ ତୁମେ ପହେଲା ଯେକୌଣସି ରେଖା ନେବ, ରୁଲର୍ ଉପରେ କମ୍ପାସ୍ ସାହାଯ୍ୟରେ ଗୁଟେ ଚାପଟେ ନେବ 10 ସେଣ୍ଟିମିଟର, ତାହାକେ ତୁମେ ଛେଦ କରବ। ତାପରେ ଯେନ୍ ନ ହେଲା ସେନ ଇହାଦେ P ଆଉ C କେ ଯୋଗ କର୍ମା ଆମେ। P ଆଉ C ଦୁଇଟାକେ ଆମେ କାଣା କର୍ମା? ଯୋଗ କର୍ମା, ନାଇଁ? ଆମେ ଡଟେଡ୍ ଲାଇନ୍ ଦେମା, ଏଟା କଂକ୍ରିଟ୍ ଲାଇନ୍ ଦରକାର ନା ପଡ଼େ। କାଏଁଥିର୍ ବୋଇଲେ ଏଟାକେ ଫେର୍ ସମଦ୍ୱିଖଣ୍ଡ କରି A ପଏଣ୍ଟଟେ ବାହାର କରବାର ଅଛି ଆମକୁ। ଡଟେଡ୍ ଲାଇନ୍ ଦେଇଦେଲା। ଠିକ୍ ଅଛେ, PC ଅଙ୍କନ ହେଲା। ଏଥର ଆମର ନେକ୍ସଟ ଷ୍ଟେପ୍ କାଣା କହ? କାଣା କରବାର କଥା? ଚିତ୍ର ଦେଖ, ଏନାଲିଟିକାଲ ଫିଗରରେ ସମଦ୍ୱିଖଣ୍ଡ କର୍ମା, ନାଇଁ? ତ ସମଦ୍ୱିଖଣ୍ଡ କରବାର୍ ଲାଗି କାଣା ଦରକାର ଆମକୁ? କମ୍ପାସ୍ ଦରକାର। କମ୍ପାସ୍ରେ କାଣା କରସୁଁ ଆମେ? PC ଯେନ୍ ଅଛେ ତାର୍ ଅର୍ଦ୍ଧାଧିକ ଚାପ ନେମା, ଅଧାରୁ ଅଧିକ। C ନୁ ହେ PC ରେଖାର ଦୁଇ ସାଇଡ଼୍କେ, ଆଉ P ନୁ ବି PC ରେଖାର ଦୁଇ ସାଇଡ଼୍କେ। ତ ଆମେ କମ୍ପାସ୍ ଆନଲା, C ନୁ ଆମେ ରଖମା ତାର୍ ମୁନିଆ ଅଂଶକେ, ଆଉ ଅର୍ଦ୍ଧାଧିକ ଚାପ ହେଲେ ଆନୁମାନିକ ଅର୍ଦ୍ଧାଧିକ, ଅଧାରୁ ଅଧିକ ହେବାର କଥା, ଯେତେ ହଉ ସେଟା ଆନୁମାନିକ ଅଧାରୁ ଅଧିକ ଚାପ ଆମେ ଗୋଟେ ନେବାର୍ ଲାଗି କମ୍ପାସ୍କେ ରେଡ଼ି କଲା। ଆଉ PC ବାହୁର ଦୁହି ସାଇଡ଼୍କେ ଗୁଟେ ଗୁଟେ ଚାପ ନେମା, ଗୁଟେ ଚାପ ଲେଫ୍ଟକେ ନେଲା, ଦେଖ, ଆଉ ଗୁଟେ ଚାପ ରାଇଟ୍କେ ନେମା। ଭାଇ ଯେନ ଛେଦ କରା ବେଲକେ ଲମ୍ବେଇ ଦେଲା ଟିକେ, ଆଉ ଗୁଟେ ଚାପ କେନ ନେମା? ଦେଖ, ଏଟା ଖସରି ଗଲା, ନାଇଁ ଖସରିବାର କଥା, ତୁମର ଏ ମୁନିଆ ଅଂଶଟା ଠିକ୍ ଜାଗାରେ ରହେବାର କଥା। ବେଲେ ଆମର କାଣା ହଉଛେ, ଆମେ ନେବାର୍ ଲାଗି ହେଲେ କମ୍ପାସ୍ର ଲିମିଟେସନ୍ ଲାଗି ତୁମକୁ ସେ ଲିମିଟେସନ୍ ନାଇଁନ, ଏଟା ଆମେ ନେଲା, ଦୁଇଟା ଚାପ ନେଲା। ଠିକ୍ C ଯେନ୍ ବିନ୍ଦୁ ରଖିଛୁଁ, ସେ ବିନ୍ଦୁରୁ ନା ଖସିବାର କଥା, ଦୁଇ ସାଇଡ଼୍ର ଚାପ ଗୁଟେ ଜାଗାରୁ ହେବାର କଥା, ଆଉ ସେମ୍ ଚାପ ହେବାର କଥା। ନେକ୍ସଟ ଆମକୁ ଦରକାର, ଉପର ଆଡ଼ୁ ଦରକାର ଅଛି ଆମକୁ, ନାଇଁ? ଉପର ଆଡ଼ୁ ଆମକୁ ଚାପ ଦରକାର ଅଛି। ତ ଆମେ ଚାପ ନେମା ଗୋଟେ ରାଇଟ୍, ତାପରେ ଆମେ ଟିକେ ଆଗକେ ନେଇଗଲା, ଆଉ ଗୋଟେ ଚାପ ଆର ସାଇଡ଼୍କେ ନେଲା। ଏଥର ସମଦ୍ୱିଖଣ୍ଡକ ଜାଣିପାରୁ କେନ୍ତା କର୍ମା ଯେ? ଦୁହି ଚାପ ମାନଙ୍କର ଛେଦ ବିନ୍ଦୁ ଯେନ୍ଟା ଦିଶୁଛେ, ସେ ଛେଦ ବିନ୍ଦୁ ମାନଙ୍କୁ ଯୋଗ କରିଦେମା। ରୁଲର ଆନିକରି ଆନଲା ଆମେ ରୁଲର, ରୁଲରରେ ଆମେ ଏଟାକେ ଦୁଇଟାକେ ଯୋଗ କର୍ମା। ହେଲା, ଟିକେ ମେଚ୍ କର୍ମା। ଦେଖ, ବିନ୍ଦୁ ଏକୁରେଟ୍ ହେବାର କଥା, ବେଲେ ଏକୁରେସି ହେବ ତୁମର, ଏକୁରେଟ୍ ପଏଣ୍ଟ ହେଲେ ଯେ ତୁମର ଇଆଡ଼େ ଏ ବିନ୍ଦୁ ବି ଏକୁରେଟ୍ ପାଇବ। ଆମକୁ ତିନିଟା ମେନ୍ ବିନ୍ଦୁ ଦରକାର ଅଛେ, ଗୁଟେ PC ଉପରେ ପଡ଼ବାର କଥା, ଆର୍ ଦୁହି ଚାପର ଛେଦ ବିନ୍ଦୁରେ ପଡ଼ବାର ଜରୁରୀ ହେ। ଡଟେଡ୍ ଲାଇନ୍ ଦେମା, କିନ୍ତୁ PC ଉପରେ ଗୁଟେ ରେଖା ଡଟ୍ ଲାଇନ୍ଟା ପଡ଼ବାର ଜରୁରୀ ହେ, ଏ ବିନ୍ଦୁକେ ଆମେ ପଏଣ୍ଟ ଆଉଟ୍ କରବାର ଲାଗି, ନାହେଲେ ଏ ବିନ୍ଦୁ ଆମେ ନା ପାଇପାରୁ। ଏଥର ଆମେ A ନାଁ ଦେଇଦେମା, ଯେନ୍ଟା ସମଦ୍ୱିଖଣ୍ଡଟା PB କି BP ଯେନ୍ଟା ଅଛେ, ତାକେ ଯେନ୍ ଯୋଗ କଲା, ତାକେ A ନାଁ ଦେଲା। ଏଥର AC କେ ଯୋଗ କର୍ମା, ରୁଲର ଆନିକରି AC ଆମେ ଯୋଗ କରିଦେଲେ ABC ତ୍ରିଭୁଜ ଆମେ ପାଇଯିମା, ନାଇଁ? ଆମେ ଦେଖ, ABC ତ୍ରିଭୁଜ ଆମକୁ ଇନ ମିଲିଯିବା ଏକୁରେଟ୍। A ଆଉ C କେ ଯୋଗ କରୁ। ଓକେ। ପାଇଗଲା ଆମେ ABC ଉଦ୍ଦିଷ୍ଟ ତ୍ରିଭୁଜ। ଏନ୍ତା ତ୍ରିଭୁଜ ଅଙ୍କନ କର୍ମା, ରିକେପ୍ କର୍ମା। ରିକେପ୍ ହେଲା, ପହେଲା BC ଅଙ୍କନ କର୍ମା। BC ଅଙ୍କନ କରି ସାରିଲା ପରେ B ଜାଗାରେ କୋଣ ଅଙ୍କନ କର୍ମା, ଯେତେ ଦେଇଥିବା, ଇନ 60 ଦେଇଛେ, 60 ଡିଗ୍ରୀ। ତ ସୋପାନ ଆମେ ଲେଖୁ ଷ୍ଟେପ୍ ବାଇ ଷ୍ଟେପ୍, ତମର ମନେ ରହିଯିବା। ସୋପାନ 1, 1ରେ କାଣା ହେବା? BC ସମାନ 6.5 ସେଣ୍ଟିମିଟର ଅଙ୍କନ କର୍ମା। ପହେଲା ସୋପାନ କଲା କି ନାଇଁ? ରିକେପ୍ ହେଲା, ଏଟା ଅଙ୍କନ କର। ତାପରେ 2 ନମ୍ବର ଷ୍ଟେପ୍ରେ କାଣା କର୍ମା? ସୋପାନ 2, 2 ନମ୍ବରରେ କେନ୍ କୋଣ ଅଙ୍କନ କରୁଛୁ? B, ନାଇଁ? ତ ଲେଖମା ହେଟାକେ, B ସମାନ 60 ଡିଗ୍ରୀ କୋଣ ଅଙ୍କନ କର, ନାଇଁ? ସେଟା ହଉଛି ସେକେଣ୍ଡ ଷ୍ଟେପ୍, B ସମାନ 60 ଡିଗ୍ରୀ। ଠିକ୍। 3 ନମ୍ବର ଷ୍ଟେପ୍ରେ କାଣା କର୍ମା ଆମେ? କାଣା? BP ଅଙ୍କନ କର୍ମା। କେତେ ସେଣ୍ଟିମିଟର ଇନ ଦେଇଛେ? 10, ବେଲେ ଇନ 10 ସେଣ୍ଟିମିଟର BP ଅଙ୍କନ କର୍ମା। ଠିକ୍, P ବିନ୍ଦୁ ଦେଇଦେଲା। ତ 4 ନମ୍ବର ଷ୍ଟେପ୍ରେ କାଣା କର୍ମା ଆମେ? PC କେ ଯୋଗ କରିକିରି ଯାହା ଅଛି, ମାନେ ସମଦ୍ୱିବାହୁ ତ୍ରିଭୁଜ ଯେନ୍ ଅଛେ, APC ସମଦ୍ୱିବାହୁ ତ୍ରିଭୁଜ ଅଙ୍କନ କର୍ମା, ନାଇଁ କେଁ? ଅଙ୍କନ କରି ସାରିଲା ପରେ ନେକ୍ସଟ ଷ୍ଟେପ୍ ଆସ, 5 ନମ୍ବର ଷ୍ଟେପ୍। ଆମେ କାଁ କଲା? PC ର ସମଦ୍ୱିଖଣ୍ଡକ ଅଙ୍କନ କର୍ମା। PC ଅଙ୍କନ କରି ସାରିଲେ PC ର ସମଦ୍ୱିଖଣ୍ଡକ ଅଙ୍କନ କରିକିରି ଆମେ କାଣା କଲା, 4 ନମ୍ବର ଷ୍ଟେପ୍‌ରେ କଲା, 5 ନମ୍ବରରେ A ବିନ୍ଦୁ ନିର୍ଣ୍ଣୟ କର୍ମା, ଏଥର 6 ନମ୍ବର ଷ୍ଟେପ୍‌ରେ ACକେ ଯୋଗ କର୍ମା। ABC ତ୍ରିଭୁଜ ମିଲିଗଲା ଆମକୁ, ହେଲା। ACକେ ଯୋଗ କଲା ପରେ ABC ତ୍ରିଭୁଜ ଆମେ ପାଇଗଲା। ଆଉ କିଛି କନଫ୍ୟୁଜନ୍ ରହେଲା ନାଇଁ। ଏନ୍ତା ଷ୍ଟେପ୍ ବି ତୁମେ ଲେଖିଦେବ, କିଛି ଅସୁବିଧା ନାଇଁ। ଷ୍ଟେପ୍ ଲେଖିଲେ ବି ଜଣା ପଡ଼୍ସି କାହାର ପରେ କେନ୍ଟା କରିଛ। ଆଉ କାହାର କିଛି ଡାଉଟ୍ ଅଛେ? ନାଇଁ, ଡାଉଟ୍ ନାଇଁନ ବେଲେ ଇନ ଇ ଅଙ୍କନକେ ରଖମା। Thank you.